ହାଏ ଷ୍ଟୁଡେଣ୍ଟ, କେନ୍ତା ଅଛ ପିଲେ? ଆଉ ସବୁ ଭଲ୍ ଭଲ୍ ଅଛ? ତ ପିଲେ, ଆଜି ଆମେ ପଢ଼ମା ନ୍ୟୁଟନ୍ସ ରିଙ୍ଗସ୍। ତ ଯେନ୍ ପିଲେ ଇଣ୍ଟରଫେରେନ୍ସ ଉପରେ ଫାର୍ଷ୍ଟ ୟଙ୍ଗସ୍ ଡବଲ୍ ସ୍ଲିଟ୍ ଏକ୍ସପେରିମେଣ୍ଟ କରିଥିଲେ, ବୁଝିପାରଲ? ତାପରେ ତମର କାଣା ଫ୍ରେସନେଲ୍ସ ବାଇପ୍ରିଜିମ୍ କରିଥିଲେ ଇଣ୍ଟରଫେରେନ୍ସ ଉପରେ, ତାପରେ ଲୟଡ୍ସ ମିରର, ଲୟଡ୍ସ ବି କରିଥିଲେ। ତ ନ୍ୟୁଟନ୍ ବି ଇଟାର ଉପରେ ଗବେଷଣା କରିଥିଲେ, କେନ୍? ଇଣ୍ଟରଫେରେନ୍ସ ଉପରେ। ତ ସେ ଇ ପ୍ରକାର ସେ ଏକ୍ସପେରିମେଣ୍ଟ ସେଟଅପ୍ କରିଥିଲେ, ଦିଶୁଛେ ଏକ୍ସପେରିମେଣ୍ଟ ସେଟଅପ୍। ତ ଇ ଟାଇପ୍‌ର ଏକ୍ସପେରିମେଣ୍ଟ ସେଟଅପ୍ କରିଥିଲେ। ତ ଯେତେବେଲେ ଇ ଟାଇପ୍‌ର ଏକ୍ସପେରିମେଣ୍ଟ ସେଟଅପ୍ କରିଥିଲେ, ତ ଯେତେବେଲେ ୟଙ୍ଗସ୍ ଡବଲ୍ ସ୍ଲିଟ୍ ଏକ୍ସପେରିମେଣ୍ଟ କରିଥିଲେ, ତ ସେ କାଣା ସେଣ୍ଟରରେ କାଣା ହେଇଥିଲା? ବ୍ରାଇଟ୍ ହେଇଥିଲା। ବୁଝିପାରଲ କି ନି? ସେଣ୍ଟରରେ କାଣା ହେଇଥିଲା? ବ୍ରାଇଟ୍ ହେଇଥିଲା। କିନ୍ତୁ ଯେ ନ୍ୟୁଟନ୍ସ ଯେତେ ଇ ସେଟଅପ୍ କଲେ ଆର୍ ଦେଖଲେ ଯେ ତାଙ୍କରଟା ରିଙ୍ଗ ହିସାବେ ବାହାରଲା, ବୁଝିପାରଲ ନି? ତାକେ କୁହାଯାଏସି ନ୍ୟୁଟନ୍ ରିଙ୍ଗସ୍ ବି କୁହାଯାଏସି, ଅର୍ ରିଙ୍ଗସ୍ ବି କହେଲେ ବି ଚଲବା। ତ ସେଣ୍ଟରରେ କାଣା ହେଲା? ଡାର୍କ ହେଲା। ତାପରେ ଦେଖ, ଇଟା ଯେନ୍ ହ୍ୱାଇଟ୍ ଅଛେ, ଇଟା ହେଲା ତମର ବ୍ରାଇଟ୍, ତାପରେ ଡାର୍କ, ତାପରେ bright, dark, bright, dark, bright, dark, bright, ଏନ୍ତି ସବୁ ଚାଲଲା, ବୁଝିପାରଲ? ତ ରିଙ୍ଗସ୍ ହିସାବେ ଫର୍ମେସନ୍ ହେଲା। ଏଣ୍ଡ ତମର କାଣା ସେଣ୍ଟରରେ କାଣା ହେଲା? ଡାର୍କ ହେଲା। ମନେ ରଖ, ସେଣ୍ଟରରେ କାଣା ହେଲା ପିଲେ? ଡାର୍କ ହେଲା। ତ ଦେଖ, ସେଟଅପ୍ ଦେଖିଦିଅ, ଏକ୍ସପେରିମେଣ୍ଟ ସେଟଅପ୍। ଇନର୍ ନୋଟ୍ ମୁଇଁ ତମକେ ଦେଖିଦେବି ପିଲେ, ସେନେ ପୁରା ଥିଓରିଟିକାଲ ବି ଲେଖା ହେଇଛେ, ବୁଝିପାରଲ ନା? ଇଟା ଇମ୍ପୋର୍ଟାଣ୍ଟ ଏ ପିଲେ, ପଡ଼ସି ବହୁତ, ତ ପ୍ରାକ୍ଟିସ୍ ଟିକେ କରବ। ଇନର୍ ମ୍ୟାଥମେଟିକାଲ ତ ମୁଇଁ ଆରାମସେ ତମକେ ବୁଝେଇ କରି କରିଦେମି। ତାପରେ ଇନର୍ ଯେନ୍ ଥିଓରିଟିକାଲ ନୋଟ୍ ହିସାବେ, ତାପରେ ମୁଇଁ ତ ନୋଟ୍ ଦେଖିଦେସି, ତ ନୋଟ୍ ହେନ୍ତା ଦେଖିଦେବି, ତମେ ସେ ନୋଟ୍‌ରୁ ଲେଖବ, ପ୍ରାକ୍ଟିସ୍ କରବ, ହେଲା। ତ ଦେଖ ପିଲେ, ଇଟା ହେଲା ତମର ସୋର୍ସ, ମୋନୋକ୍ରୋମାଟିକ୍ ସୋର୍ସ। ତ କନଭର୍ଜ କରବାକେ ଆମେ ଗୁଟେ ଲେନ୍ସ ନେନୁ, ବୁଝିପାରଲ କି ନି? ଦେନ୍ ଇଟା କାଣା, ଇ ଲେନ୍ସଟା କାଣା ପାରାଲାଲ କଲା ରେ ମନକେ। ଇନେ ଗୁଟେ ଆମେ ଗ୍ଲାସ୍ ପ୍ଲେଟ୍ ଗୁଟେ ରଖନୁ, ବୁଝିପାରଲ? ଗ୍ଲାସ୍ ପ୍ଲେଟ୍ କେନ୍ ହିସାବେ ଇନକ୍ଲିନେସନ୍ କେତେ ଡିଗ୍ରୀ ପିଲେ? 45 ଡିଗ୍ରୀ, ଏଇଟା 45 ଡିଗ୍ରୀରେ ରଖନୁ। ଦେନ୍ କାଣା ହେଲା ପିଲେ? ତମର ରିଫ୍ଲେକ୍ସନ୍ ହେଲା। ତ ରିଫ୍ଲେକ୍ସନ୍ ହେଲା, ଇଟା ଗୁଟେ ତମର କନଭେକ୍ସ ଲେନ୍ସ। ଆର୍ ମନେ ରଖ, ଇ ଯେନ୍ ତମର କନଭେକ୍ସ ଲେନ୍ସ, ବୁଝିପାରଲ କି ନି? ଆଉ ଯେନ୍ ଇ ତମର ଗ୍ଲାସ୍ ପ୍ଲେଟ୍, ଇଟା କାଣା ଜଏନ୍ ହେଇଥିବାର ଅଛେ ପିଲେ, ପୁରା ଇମ୍ପୋର୍ଟାଣ୍ଟ ଏ, ଜଏନ୍ ପୁରା ହେଇଥିବାର ଅଛେ ଗ୍ଲାସ୍ ପ୍ଲେଟ୍ ଆଉ ତମର ଇ କନଭେକ୍ସ ଲେନ୍ସ, ବୁଝିପାରଲ କି ନି? ପ୍ଲେନ୍, ଇଟା କାଣା ପ୍ଲେନ୍ କନଭେକ୍ସ ଲେନ୍ସ ଏ, ପ୍ଲେନ୍ ଅଛେ, ଉପର ସରଫେସ୍ ପ୍ଲେନ୍ ଅଛେ, ସେଟା କାଣା ପ୍ଲେନ୍ କନଭେକ୍ସ ଲେନ୍ସ ଏ। ତ ଇ ଦୁଇଟା କାଣା ଜଏନ୍ ହେଇଥିବେ। ତ ଯେତେବେଲେ ରେ ଆସବା, ରିଫ୍ଲେକ୍ସନ୍ ବେଲେ ରେ ଆସଲା, ଇଟା ରେ ଆସଲା, ଦେଖ ଇ ଚିହ୍ନା ଅଛେ, ରେ ଆସଲା, ରେ ଆସଲା, ରେ ଆସଲା। ଦେନ୍ ତମର ଇନେ କାଣା, ଇନେ ଯେତେବେଲେ ରେ ଆସିକରି ପହଞ୍ଚି ଗଲା, ଇନେ ଫେର୍ ଥରେ ସେ କାଣା କଲା, ତମର ବ୍ୟାକ୍ କଲା, ତମର ରେଟା ଫେର୍ ବ୍ୟାକ୍ କରୁଛେ, ଦେଖୁଛ, ବ୍ୟାକ୍ କଲା, ଦେନ୍ ଇନକେ ଆସଲା। ତ ଇ ଯେନ୍ ଇଣ୍ଟରଫେରେନ୍ସକେ ଦେଖବାକେ, ଇ ଇଣ୍ଟରଫେରେନ୍ସ ଦେଖବାକେ ଆମେ କାଣା ଇ ଗୁଟେ M ମାନେ କାଣା ଇଟା ଟ୍ରାଭେଲିଂ ମାଇକ୍ରୋସ୍କୋପ୍ ରଖିଦେନୁ। ଇଟା କାଣା ବୋଲେ ମାଇକ୍ରୋସ୍କୋପ୍, ଟ୍ରାଭେଲିଂ ମାଇକ୍ରୋସ୍କୋପ୍ ରଖିଦେନୁ, ମାଇକ୍ରୋସ୍କୋପ୍ ଟିକେ ରଖିଦେନୁ। ତମର ଇଣ୍ଟରଫେରେନ୍ସ ପ୍ୟାଟର୍ନ ଦେଖବାକେ ଆମେ କାଣା କନୁ ନା ଇ ପାଖେ ରେ ଗଲା ନା କିନି, ତ ରେ ଗଲା, ତ ଇ ଯେନ୍ ଇଣ୍ଟରଫେରେନ୍ସ ପ୍ୟାଟର୍ନ କାଣା ହେବା ବୋଲିକିରି ଆମେ ଉପରେ ମାଇକ୍ରୋସ୍କୋପ୍ ରଖିଦେନୁ। ତ ପ୍ୟାଟର୍ନ କେନ୍ତା ହେଲା? ରିଙ୍ଗ ହିସାବେ ଫର୍ମେସନ୍ ହେଲା, ଆଉ ତମର ମଝିରେ କାଣା ହେଲା? ଡାର୍କ ହେଲା। ବୁଝିପାରଲ? ବୁଝିପାରଲ ଏକ୍ସପେରିମେଣ୍ଟ ସେଟଅପ୍? ତ ଇନେ ସୋର୍ସ ଅଫ୍ ମୋନୋକ୍ରୋମାଟିକ୍ ଲାଇଟ୍ ଏ, L ହେଲା ତମର କନଭେକ୍ସ ଲେନ୍ସ ଏ, ବୁଝିପାରଲ? ତମର G କାଣା? ଇ G ଦେଖ, G ଯେନ୍ ଦେଖୁଛ, plain glass plate inclined at an angle of 45 degree, 45 ଡିଗ୍ରୀରେ ଇନକ୍ଲାଇଣ୍ଡ କରବ। ଦେନ୍ ତମର କାଣା P ହେଲା, ତମର ହେଲା ପ୍ଲେନ୍ କନଭେକ୍ସ ଲେନ୍ସ ଏ। G dash ତମର କାଣା ପିଲେ ନା plain glass plate of same material of G A. Then M ହେଲା ତମର ଟ୍ରାଭେଲିଂ ମାଇକ୍ରୋସ୍କୋପ୍ ଏ। ଏତ୍କି ତମେ ଥିଓରି ହିସାବେ ଟିକେ ଲେଖବ, ବୁଝିପାରଲ? ତ ଇନ ନୋଟ୍ ମୁଇଁ ଦେଖିଦେବି, ତମେ ଚିନ୍ତା ନି କର, ହେଲା। ମୁଇଁ ଅଛେ ପିଲେ ହେଲ୍ପ କରବାକେ, ତମେ ଚିନ୍ତା ନି କର। ଗୁଟେ କାମ ଖାଲି ରିକ୍ୱେଷ୍ଟ କରୁଛେଁ, ଅନୁରୋଧ କରୁଛେଁ ପିଲେ, ତମେ ପ୍ରାକ୍ଟିସ୍ କର। ଯାହା ପଢ଼ା ହଉଛେ କି ନୋଟ୍ ଲେଖା ହଉଛେ, ନୋଟ୍ ଲେଖ, ପ୍ରାକ୍ଟିସ୍ କର ପିଲେ। ହେତ୍କି ଗୁଟେ ଖାଲି କର, ବୁଝ। ଯଦି ବୁଝି ନି ହେଲା, ଦେନ୍ କମେଣ୍ଟ କର, ସାର୍, ଏଇ ଜାଗାରେ ବୁଝି ନି ହେଲା, ବୁଝିପାରଲ? ଆଉ ପ୍ରାକ୍ଟିସ୍ କର, ବୁଝିପାରଲ? ତ ଏବେ ଆମେ ଚାଲ ତାର୍ ଡେରିଭେସନ୍ ମାନେ ଦେଖମା। ଇଟା ହେଲା ଇମ୍ପୋର୍ଟାଣ୍ଟ ପିଲେ, କେନ୍ ଟାଇପ୍‌ର କୋଶ୍ଚିନ୍ ବି ଆବା, ମୁଇଁ ତମକୁ କହିଦେବି, ବୁଝିହେଲା? ତ ଇନୁ ଇଟା ଗୁଟେ ଇମ୍ପୋର୍ଟାଣ୍ଟ ଏ। So, Newton's rings in reflected light, ଯେହେତୁ ରିଫ୍ଲେକ୍ଟେଡ୍ ହଉଛେ, ଏନେ ତ କିଛି ରିଫ୍ରାକ୍ସନ୍ ନି ହେବା ନା, ତ ରିଫ୍ଲେକ୍ଟେଡ୍ ଦେଖୁଁ। ତ ଫାର୍ଷ୍ଟ ପଏଣ୍ଟ ଦିଅ, ଇନର୍ ମୁଇଁ ହେଲା ନୋଟ୍ ଦେଖିଦେବି, ଥିଓରି ଟିକେ ଅଛେ, ଏତ୍କି ଲେଖବ ତାହେଲେ ଥିଓରି। ଦେନ୍ ଦେଖ, ମ୍ୟାଥମେଟିକାଲ ଡେରିଭେସନ୍ ମୁଇଁ ତୁମକେ ବୁଝେଇ ଦଉଛେଁ। Newton rings in reflected light. ତ ଦେଖ ପିଲେ, ଦିଶୁଛେ ଇଟା। ତ ଇନେ ଦେଖ କାଣା ହଉଛେ, ଯେତେବେଲେ ଏନ୍ତା ଅଛେ, ଆଉ ଯେନ୍ ଏଇ ଗ୍ଲାସ୍ ପ୍ଲେଟ୍ G ଟା, ଇଟା ପୁରା ଲାଗିଥିବାର ଅଛେ, ଆଉ ଇଟା କାଣା ତମର ଏୟାର ଫିଲ୍ମ, ଏୟାର ଅଛେ। ଇ ଜାଗାରେ କାଣା ଅଛେ? ଏୟାର ଅଛେ। ବୁଝିପାରୁଛ? ଇ ଜାଗାରେ କାଣା ଅଛେ? ଏୟାର ଅଛେ। ଏତ୍କି ବୁଝିପାରଲ? ତ କାଁଟା ଲାଇଟ୍ ଆସ୍ଲା, ବୁଝିପାରଲ? ଦେନ୍ କାଣା ହେବା? ବେଣ୍ଡ ହେବା ଟିକେ। ଦେନ୍ ତମର କାଣା ହେବା? ଟ୍ରାନ୍ସମିଟ୍ ହେବା। କାଣା ହେବା? ଟ୍ରାନ୍ସମିଟ୍ ହେବା। ସୋ ଟ୍ରାନ୍ସମିଟ୍ ହେଲା। କାଣା ହେଲା? ଟ୍ରାନ୍ସମିଟ୍ ହେବା। ସୋ ଟ୍ରାନ୍ସମିଟ୍ ହେଲା। ଏତ୍କି ବୁଝିପାରଲ? ଇଟା ତମର ହେଲା ଗ୍ଲାସ୍ ପ୍ଲେଟ୍। ଇଟା ହେଲା ତମର କାଣା? Glass plate. ବୁଝିପାରଲ? ଇ ହେଲା ତମର ଟ୍ରାନ୍ସମିଟ୍ ହେଲା। ବୁଝିପାରଲ? ଦେନ୍ ଅଧା କାଣା, ଯେହେତୁ ଇଟା ଆସ୍ଲା, ତ ଯେହେତୁ ଟ୍ରାନ୍ସମିଟ୍ ହେଲା, ଅଧା କାଣା ରିଫ୍ଲେକ୍ସନ୍ ହେବା। ସୋ ଇଟା କାଣା ରିଫ୍ଲେକ୍ସନ୍ ହେଲା। ଏତ୍କି ବୁଝିପାରଲ? କାଣା ହେଲା? ରିଫ୍ଲେକ୍ସନ୍ ହେଲା। ବୁଝିପାରଲ? ଦେନ୍ ଅଧା ତମର କାଣା ହେବା? ରିଫ୍ଲେକ୍ସନ୍ ହେବା। ଦେନ୍ ଇଟା ହେଲା ତମର କାଣା, ଯେହେତୁ ଡେନ୍ସର୍ରୁ ରେୟର୍କେ ଯାଉଛେ, ଡେନ୍ସର୍ରୁ ରେୟର୍ ଯାଉଛେ, ସୋ ଆୱେ ଫ୍ରମ୍ the ହେବା ଏଣ୍ଡ ତମର ଟ୍ରାନ୍ସମିଟ୍ ହେବା। ସୋ ଇଟା କାଣା ଆୱେ ଫ୍ରମ୍ ହେଲା, ଟିକେ ଆୱେ। ନର୍ମାଲ୍ ଯଦି ଇଟା ହେଲା ବେଲେ ଟିକେ ଆୱେ ଫ୍ରମ୍। ଚିତ୍ର ତମର ନୋଟ୍ରେ ଭଲସେ କରିଦେଇଛେଁ, ଏନେ ଟିକେ ଚିତ୍ର ନି ହେବାର୍, କାଁ କରବ, ମୋର୍ ଦ୍ୱାରା ଚିତ୍ର ନି ହେ। ଦେନ୍ ଇଟା ରିଫ୍ଲେକ୍ସନ୍, ଦେନ୍ ଇଟା କାଣା ଟ୍ରାନ୍ସମିଟ୍ ହେବା, ଟ୍ରାନ୍ସମିଟ୍ ହେଲା, ବୁଝିପାରଲ? ଦେନ୍ ଇଟା ଯେହେତୁ ତମର ରିଫ୍ଲେକ୍ସନ୍ ହେଲା, ଇଆଡ଼େ ବି ତମର କାଣା ହେବା? ରେୟାର୍ରୁ ଡେନ୍ସର୍କେ ଯାଉଛେ, ସୋ ଟ୍ରାନ୍ସମିଟ୍ ହେବା। ସୋ ଇଟା ହେଲା ତମର D, ଇଟା ହେଲା ତମର D dash, ବୁଝିପାରଲ? ଜଷ୍ଟ ଇଟା ଟିକେ ଟିକେ କରିଦେବ ଚିତ୍ର, କିଛି ନି। ଇଟା ହେଲା ତମର E, ଇଟା ଗୁଟା E dash. ଏତ୍କି ହେଲା ତମେ ଦେଖାନୁ ଶୁନେ ଯେ Newton's rings in reflected light, Newton rings in reflected light। ତ ଲାଇଟ୍ କେନ୍ତା ରିଫ୍ଲେକ୍ଟେଡ୍ ହଉଛେ, D, D dash ରିଫ୍ଲେକ୍ଟେଡ୍ ହଉଛେ ବୋଲି ଆମେ ଦେଖିଥିଲୁ। ଏବେ ଯେହେତୁ ଇଟା ମ୍ୟାଥମେଟିକାଲ ଡେରିଭେସନ୍ କରମୁ, ତ ଇନର ଆଉ ଗୁଟେ ଫିଗର ବହୁତ ଇମ୍ପୋର୍ଟାଣ୍ଟ, ସେ ଫିଗର କଲେ ହିଁ ତମର ମ୍ୟାଥମେଟିକାଲ ଡେରିଭେସନ୍ ହେଇପାରବା। ସୋ ଇଟା କାଣା ତମର ପ୍ଲେନ୍ କନଭେକ୍ସ ଲେନ୍ସ ହେ। ବୁଝିପାରଲ? ଇଟା କାଣା ତମର ଗ୍ଲାସ୍ ପ୍ଲେଟ୍ ହେ। ଆରେ ହଁ, ଇଟା କାଣା ତମର ଗ୍ଲାସ୍ ପ୍ଲେଟ୍ ହେ। ଦେନ୍ ପିଲେ, ଇ ଯେନ୍ ପ୍ଲାନୋ କନଭେକ୍ସକେ ଆମେ ଯଦି କ୍ଲୋଜ୍ କରିଦେମା, କ୍ଲୋଜ୍ କେନ୍ତା କରି? ଏନ୍ତା ଯଦି କ୍ଲୋଜ୍ କନି, ଦିଶୁଛେ କ୍ଲୋଜ୍ କଲାଟା? ତ ଗୁଟେ କାଣା ହେବା? ସାର୍କଲ୍ ଟାଇପ୍ର ହେବା। ବୁଝିପାରଲ? କାଣା ଟାଇପ୍ର ହେବା? ସାର୍କଲ୍ ଟାଇପ୍ର ହେବା। ଆଚ୍ଛା, ସାର୍କଲ୍ ଟାଇପ୍ର ମଝିରେ କାଣା ହେଲା? ସେଣ୍ଟର C ହେ। ଆରେ ହଁ କି ନି? ସେଣ୍ଟର C ହେ। ଏତ୍କି ବୁଝିପାରଲ? ସୋ ପିଲେ, ଇନୁ ଏତ୍କି କାଣା ହେବା ତମର? କାଣା ହେବା? R radius ହେବା, ବୁଝିପାରଲ? କାଣା ହେବା? ରେଡ଼ିୟସ୍ ହେବା, ବୁଝିପାରଲ? ଦେନ୍ ହେଲା, ଯେହେତୁ ଇଟା ସାର୍କଲ୍ ହେ, ଏତ୍କି ବି କାଣା ହେବା? R ହେବା, ମାନେ ଟୋଟାଲ୍ କାଣା ହେବା? 2R ହେବା। ଏତ୍କି ବୁଝିପାରଲ? କିଛି ଡାଉଟ୍ ନି ନା? ଆଚ୍ଛା, ଇ ଲଗେ ଯେହେତୁ ଛେଦ କରୁଛେ, E ଗୁଟେ ଦେଇଦେନା, ନାମକରଣ କରିଦେନା E ବୋଲିକରି। ଏତ୍କି ବୁଝିପାରଲ? ତ E ବୋଲିକରି ଦେଇଦେନୁ। ଦେନ୍ ଏନେ ଗୁଟେ ନାମକରଣ କରିଦେମା H, P, ଏନେ ଗୁଟେ ନାମକରଣ କରିଦେବା O ବୋଲିକରି। ବୁଝିପାରଲ? ଏତ୍କି ବୁଝି ହେଲା ପିଲେ? ଆଚ୍ଛା, ଇନେ ଦେଖ, ଏତ୍କି ରେଡ଼ିୟସ୍ ହେଇପାରବା, ଆରାମସେ ହେଇପାରବା। ଇ ବି କାଣା ରେଡ଼ିୟସ୍ ହେବା, ହେଲା। ତାପରେ ଇନ ଥିକନେସ୍ କାଣା ହେବା ପିଲେ? ଯେନ୍ ଥିକନେସ୍ ହେବା ତମର T, thickness ହେବା ତମର T, ଦିଶୁଛେ? ଥିକନେସ୍ ହେବା T। ଆରେ ହଁ କି ନି? ଏତ୍କି ଯଦି ରେଡ଼ିୟସ୍ ହେଲା, ଏତ୍କି ଯଦି କି ରେଡ଼ିୟସ୍ ହେଲା, ଦେନ୍ ଇଟା ବି ରେଡ଼ିୟସ୍ ହେବା। ବୁଝିପାରଲ କି ନି? ଆରେ ଇନେ ଇଟା E ଧନୁ ତ ଇ ରେଡ଼ିୟସ୍, ଇ ବି ରେଡ଼ିୟସ୍ ଭଲିଆ ଦିଶୁଛେ। ଆଉ ଇଟା ଥିକନେସ୍, ଇଟା T ଏ, ଇଟା ଥିକନେସ୍, ଇଟା କାଣା ପିଲେ? T ଏ, ଦିଶୁଛେ? T ଏ, ଇଟା R ଏ, ଇଟା R ଏ, ତ ଇନା ଏତ୍କି ବି ତାର ରେଡ଼ିୟସ୍, ଇଟା ବି ରେଡ଼ିୟସ୍, ତ ମିଶିକରି 2R ଏ, ବୁଝିପାରଲ? ସୋ KO କାଣା ତମର 2R ଏ, ବୁଝି ହେଲା? ଆରେ ହଁ କି ନି? ବୁଝିପାରୁଛ ଆରାମସେ? ତ ଇ ଫିଗର ଇମ୍ପୋର୍ଟାଣ୍ଟ ଏ ପିଲେ, ଇ ଫିଗର ତମର ଇମ୍ପୋର୍ଟାଣ୍ଟ ଏ। ତାପରେ ଆମେ କାଣା କଣ୍ଡିସନ୍ ଫର୍ ବ୍ରାଇଟ୍ ଫ୍ରିଞ୍ଜ ଦେଖମୁ ଇନୁ। ତ ଆର୍ ଗୁଟେ ଖାତାରେ କରୁଛେଁ, ଆର୍ ଗୁଟେ ଖାତାରେ ଦେଖଲେ ଇନେ ଫିଗର ଦେଖି ଦେଖି ଆରାମସେ ଆମେ କହିପାରମୁ, ବୁଝିପାରଲ? ସୋ ଦେଖ, ଫିଗର ଦିଶଲା କି ନି ଦିଶବା? ଦିଶୁଛେ ଫିଗର? ଆଚ୍ଛା, ତ ଆମେ condition for bright fringe। So bright fringe କାଜେ ଆମେ ଦେଖମୁ। ସୋ ବ୍ରାଇଟ୍ ଫ୍ରିଞ୍ଜ କାଜେ ଆମେ ଦେଖମୁ କଣ୍ଡିସନ୍ ଫର୍ ବ୍ରାଇଟ୍ ଫ୍ରିଞ୍ଜ। ତ ଇନର ପାଥ୍ ଡିଫରେନ୍ସ କାଣା ହେବା ପିଲେ? ତ ବ୍ରାଇଟ୍ ଫ୍ରିଞ୍ଜ ମାନେ କାଣା? BRIGHT ହେସି ନା? ତ ବ୍ରାଇଟ୍ ଫ୍ରିଞ୍ଜ, ତ ବ୍ରାଇଟ୍ ଫ୍ରିଞ୍ଜ କଣ୍ଡିସନ୍ କେତେବେଲେ ବ୍ରାଇଟ୍ ଫ୍ରିଞ୍ଜ ହେବା ପିଲେ? ନା ଯେତେବେଲେ ନା even multiple of lambda। So path difference equal to, path difference Path difference equal to n lambda, even multiple of lambda, even multiple of lambda। ହେତ୍କି ବେଲେ ତ ତମର ବ୍ରାଇଟ୍ ଫ୍ରିଞ୍ଜ ହେସି ନା। ଆରେ ବୁଝି ପାରୁଛ କି ନି? ହେତ୍କି ବେଲେ ତମର ବ୍ରାଇଟ୍ ଫ୍ରିଞ୍ଜ ହେସି, ଯେତେବେଲେ ତମର ପାଥ୍ ଡିଫରେନ୍ସ କାଣା ହେବା? N lambda ହେବା, ଇଭେନ୍ ମଲ୍ଟିପୁଲ୍ ଅଫ୍ ଲାମ୍ଡା ହେବା। ଆଚ୍ଛା ପିଲେ, ଏବେ କାଣା ଆମେ ପାଥ୍ ଡିଫରେନ୍ସ କାଣା ପଢ଼ିଥିନୁ? 2 mu t by cos r, interference in thin film ରେ। ବୁଝି ପାରଲ କି ନି? Interference in thin film। ଇନେ ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମର ବହୁତ ୟୁଜ୍ ହେବା। ଯଦି ସେ ଭିଡ଼ିଓ ନି ଦେଖବାର ପିଲେ ନା, ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମର ଦେଖିଦିଅ। ସେନେ ତମେ ପାଥ୍ ଡିଫରେନ୍ସ କାଣା ପାଇଥିନୁ ପିଲେ? ନା 2 mu t cos r minus lambda by 2 ହେବା। ଯେହେତୁ ତମର ରିଫ୍ଲେକ୍ଟେଡ୍ ହଉଛେ, ଡେନ୍ସର ମିଡ଼ିୟମରୁ ରିଫ୍ଲେକ୍ଟେଡ୍ ହଉଛେ, ତ ଷ୍ଟୋକ୍ ଲ ଅନୁସାରେ କାଣା ପାଥ୍ ଡିଫରେନ୍ସ ଲାମ୍ଡା ବାଇ 2 ଦେଖାଯିବା। ତ ତମେ ପ୍ଲସ୍ ଲାମ୍ଡା ବାଇ 2 କଲେ ବି ହେବା ଅର୍ ମାଇନସ୍ ଲାମ୍ଡା ବାଇ 2 କଲେ ବି ହେବା, ସମାନ ହେ। କିନ୍ତୁ ପିଲେ, ଯଦି ମାଇନସ୍ ଲାମ୍ଡା ବାଇ 2 ଯଦି କରମୁ ବୋଇଲେ ଟିକେ କାଲକୁଲେସନ୍ ଟିକେ ସୁବିଧା ହେସି ବୋଲି କରି ମୁଇଁ ମାଇନସ୍ ଲାମ୍ଡା ବାଇ 2 ନଉଛେଁ। ତମେ ଯଦି ପାର ବୋଇଲେ ପ୍ଲସ୍ ଲାମ୍ଡା ବାଇ 2 କଲେ ବି ହେବା। ସୋ 2 mu t cos r minus lambda by 2 କେନୁ ଆସଲା ବଲବ? ସାର୍, ଇଟା କେନୁ ଆସଲା, କେନୁ ଧରି ଆନଲ? ତ ପିଲେ, ଇଟା କେନୁ ଧରି ନି ଆନବାର୍, ତମେ ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ପଢ଼ିଥିବ, ସେନର୍ ପାଥ୍ ଡିଫରେନ୍ସ ଇନେ ୟୁଜ୍ ହେବା। ତ ନ୍ୟୁଟନ୍ ସେନର୍ ୟୁଜ୍ କଲେ। ତ ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମ ଯଦି ନି ଦେଖବାର୍, ଦେନ୍ ତମେ ଦେଖିଦିଅ, ବୁଝିପାରଲ କି ନି ସେ ଟପିକ୍, ତାପରେ ଇଟା ଆରାମସେ ବୁଝିପାରବା। ତ 2 mu t cos r minus lambda by 2 କେନୁ ହେଲା? ନା ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ଆମେ ପଢ଼ିଛୁଁ, ଏତ୍କି ହେଲା। ତ ଇଟା ଇକ୍ୱାଲ୍ ଟୁ n lambda, ବୁଝିପାରଲ? ଦେନ୍ ତମର 2 mu t cos r equal to n lambda plus lambda by 2। So ପିଲେ, ଇନେ ଯଦି ଲାମ୍ଡା କମନ୍ ଆନଲି, ସୋ କାଣା ହେବା? ଲାମ୍ଡା ଯଦି କମନ୍ ନେଲି, ତ n plus 1 by 2 into lambda ହେବା କି ନି? ସୋ ଯଦି 2 ଯଦି ଗୁଣି ଦେଲି, ସୋ 2n plus 1 into lambda by 2। ଆରେ ହଁ କି ନି? କିଛି ନି, LCM 2 ନେଇ ଗଲି ନା, LCM 2 ନେଲେ କାଣା? 2n plus 1 into lambda। So 2n plus 1 ଲିଖିଦେଲି, ଆର୍ ବାଇ 2 କି ଜାଗାରେ ଲିଖିଦେଲି, ସେ ସମାନ ତ ନା। ସୋ 2n plus 1 lambda by 2, ଇଟା କାଣା? ତମର 2 mu t cos r equal to, 2 mu t cos r equal to, ବୁଝିପାରଲ? ତ 2 mu t cos r equal to 2n plus 1 into lambda by 2। ଇଟା ତମର ଇଣ୍ଟରଫେରେନ୍ସରେ ବି ପଢ଼ିଥିନୁ, ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ବ୍ରାଇଟ୍ ଫ୍ରିଞ୍ଜ କାଜି ବି ବାହାରିଥିଲା ଏତ୍କି, ବୁଝିପାରଲ କି ନି? ଏତ୍କି କାଣା ବ୍ରାଇଟ୍ ଫ୍ରିଞ୍ଜ କାଜି ବି ବାହାରିଥିଲା। ତ ତମେ ଇଟାକେ ଯଦି ଡାଇରେକ୍ଟ ଲେଖବ ବୋଇଲେ ବି ଭଲ୍ ହେ, ଅର୍ ଯଦି ଇନୁ ଯଦି ବି ତମେ ଡେରିଭେସନ୍ କରବ ବୋଇଲେ ବି ଠିକ୍ ହେ। ତ ମୁଇଁ ଚାହୁଁଛେ ପିଲେ, ତମେ ଡାଇରେକ୍ଟ ଏଖା ଲିଖିଦେବ, ଯଦି ସୋର୍ ରହୁଛେ ବୋଇଲେ। ଯଦି ସୋର୍ ନି ରହୁଛେ ବୋଇଲେ path difference equal to n lambda ଏ। ସୋ ଆମେ ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରୁ ଜାନିସୁଁ, ଇଟା ଏଖା ତାର ଫର୍ମୁଲା ଏ, ଯେହେତୁ ରିଫ୍ଲେକ୍ଟେଡ୍ ରେ କାଜି, ଟ୍ରାନ୍ସମିଟେଡ୍ ତ ଲାମ୍ଡା ବାଇ 2 ହେ ନା। ସୋ ରିଫ୍ଲେକ୍ଟେଡ୍ ରେ କାଜି ଇଟା ଏ ଇକ୍ୱାଲ୍ ଟୁ n lambda A. Show minus lambda ବାଇ 2 ଇ ବାଟେ ଆନଲି। ଯଦି ନି ଜାନବା, ଦେନ୍ ପ୍ରୋସେସ୍ ହିସାବେ କରବ। ଯଦି ଡାଇରେକ୍ଟ ମନେ ରଖି ପାରୁଛ ନି, ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ପଢ଼ିଥିନୁ ନା, ବ୍ରାଇଟ୍ ଫ୍ରିଞ୍ଜ କାଜି ତାର ଫର୍ମୁଲା ଇଟା ଥିଲା, 2 mu t cos r equal to 2n plus 1 into lambda by 2। ତ ଡାଇରେକ୍ଟ ଇଟା ଲିଖିଦେବ। ଦେନ୍ କାଣା ହେଲା ପିଲେ? ନା ଚିତ୍ରରେ ଦେଖ, କାଣା ନର୍ମାଲ ଇନସିଡେଣ୍ଟ ହଉଛେ। ତ ନର୍ମାଲ ଇନସିଡେଣ୍ଟ ବେଲେ କାଣା ପିଲେ? ନା angle i equal to angle r equal to 0। ଆର୍ ଇନେ କାଣା ତମର ଥିନ୍, ଇନେ ତମର କାଣା ଏୟାର ରହୁଛେ, air film. So mu is equal to କାଣା ହେବା? 1 ହେବା, ଯେହେତୁ ଇନେ କାଣା ଏୟାର ରହୁଛେ ନା ପିଲେ, ବାୟୁ ରହୁଛେ ନା। ସୋ ଏୟାର ଫିଲ୍ମ ଇଟା, ତ air film is equal to mu equal to 1 ହେ। ସୋ ପିଲେ, for normal incident, for normal incidence, angle i equal to angle r equal to 0 and ତମର ଯେହେତୁ for air film, ଯେହେତୁ ଏୟାର ଫିଲ୍ମ ଅଛେ, ଦେଖଲ ତ ଏୟାର ଫିଲ୍ମ, କିଛି ଡାଉଟ୍ ନାଇଁ ନା? ଯେହେତୁ ଏୟାର ଫିଲ୍ମ ଅଛେ, ଇନେ କାଣା ଅଛେ? ଏୟାର ଫିଲ୍ମ ଅଛେ। ସୋ ଏୟାର ଫିଲ୍ମ କାଜି ପିଲେ ମ୍ୟୁ କାଣା? ଏୟାର ଫିଲ୍ମ କାଜି ମ୍ୟୁ କାଣା ପିଲେ? Mu is equal to 1, ବୁଝିଲା? Mu is equal to 1। Show ଦେଖ, ଆମେ କାଣା ପାଇଥିନୁ? 2 mu t cos r। Show 2, mu କାଣା ପିଲେ? 1, t କେ t, cos r କାଣା ପିଲେ? 0 ଡିଗ୍ରୀ। ଆରେ ସରି, ହଁ, cos 0, cos 0 degree, cos 0 degree। ଆର୍ ଜାଗାରେ କାଣା 0 ଡିଗ୍ରୀ ପକାନୁ। ସୋ cos 0 degree, ବୁଝିପାରଲ କି ନି? 0 ଡିଗ୍ରୀ ଇକ୍ୱାଲ୍ ଟୁ କାଣା? 2n plus 1 lambda by 2। ଏତ୍କି ବୁଝି ହେଲା? ଏଟା ଡିଗ୍ରୀ। ଏତ୍କି ବୁଝି ହେଲା? ପୁରା କନଫର୍ମ? ଆଚ୍ଛା, cos 0 ଡିଗ୍ରୀର ମୂଲ୍ୟ କେତେ? 1 ହେ। ସୋ ଏଟା କାଣା ହେବା? 2t ହେବା। Show 2t is equal to କାଣା? 2n plus 1 into lambda by 2a। ଏତ୍କି ବୁଝି ହେଲା? ଏଟା ଦେଲୁ ଇକ୍ୱେସନ୍ 1। ତ n କେନୁ ଷ୍ଟାର୍ଟ ହେବା? 0, 1, 2, 3, ଡଟ୍ ଡଟ୍ ଡଟ୍। ଏତ୍କି ଦେଖଲ। ଏବେ ଫର୍ ଜିଓମେଟ୍ରି, ତ ଦେଖ, ଚିତ୍ର ଦେଖ, ଏତ୍କି ଲେଖି ସାରଲ। ତ ଚିତ୍ର ଦେଖ, 10th କ୍ଲାସ୍ରେ ବୋଧେ ଥିଲା ପିଲେ। କାଣା ପିଲେ ଦେଖ, ତ ଯେତେବେଲେ ବି ସାର୍କଲ୍ର କାଣା ପିଲେ ନା HE into ଯଦି EP କରବ ନା, ଦେନ୍ ତମେ କାହାର ସଙ୍ଗେ ସମାନ ହେବା ନା KE into EO ସଙ୍ଗେ। ତ ଫର୍ ଜିଓମେଟ୍ରିରୁ ତମର 10th କ୍ଲାସ୍ରେ ବୋଧେ ଥିଲା, ଯଦି ନି ନା ବେଲେ ବି ମନେ ରଖିଦିଅ, ହଁ। କାଣା କରବ, ଷ୍ଟେପ୍ ମନେ ରଖ ନା HE into ଯେନ୍ ତମର ରେଡ଼ିୟସ୍ର, କାଣା ତମର ରେଡ଼ିୟସ୍ର ଇଣ୍ଟୁ କରବ, HE into EP equal to KE into EO। So HE into EP କାହାର ସଙ୍ଗେ ସମାନ ହେବା ନା KE into EO ସଙ୍ଗେ ସମାନ ହେବା। ଆଚ୍ଛା ପିଲେ, HE କାଣା ପିଲେ? R ନେଇଛୁଁ, ଦେଖ, R ନେଇଛୁଁ, ସୋ R ଲେଖିଦେଲି। EP କାଣା ନେଇଛୁଁ ପିଲେ? EP R ନେଇଛୁଁ, ସୋ R ଲେଖିଦେଲି। ଆଚ୍ଛା ପିଲେ, ଏବେ କାଣା କରମୁ ନା KE ବେଲେ କାଣା ଦେଖ, KE ମାନେ କେନ୍ତା କରି KE ପାଇମୁ ଆମେ? KO ରୁ EO minus କରିଦେମୁ। ଦେଖ, କି ଗଲା? ଇନ ନହେଲେ କରିଦେସି। KE ପାଇବାର ଅଛେ ନା, ତ କେନ୍ତା ଅଛି? ଇଟା ହେଲା ତମର ସେଣ୍ଟର CA, ଇଟା ତମର କାଣା KA, ବୁଝିପାରଲ କି ନି? ଇଟା KC, ଇଟା ହେଲା, ଦେନ୍ ତମର ଇ ପାଖେ କାଣା ଅଛି? E ଅଛେ, ଏନ୍ତି ଅଛି କି ନି? E ଅଛେ, ଦେନ୍ ତମର E ହେଲା, ଦେନ୍ EO ଅଛେ। ଦିଶଲା ଏବେ? ସୋ ଆମକେ କାଣା KE ଜାଗାରେ ଆମେ କେତେ ଲେଖିମା ମାନେ ଇ KE equal to ମୁଇଁ କାଣା ଲେଖିପାରବି ପିଲେ ନା ଦେଖ, ଯଦି ମୁଇଁ ଇ ଟୋଟାଲ୍ KO ରୁ ଦିଶୁଛେ, KO ରୁ ଯଦି ମୁଇଁ E minus E minus କରିଦେବି, ଯଦି E minus E minus କରିଦେଲି, ହଟେଇ ଦେଲି, ଏ भाड़ में जा तू, ଯଦି E minus O କେ ଯଦି ହଟେଇ ଦେଲି, ଲିଭେଇ ଦେଲି, ରବରରେ ଲିଭେଇ ଦେଲି, କେନ୍ଟା ରହଲା? KE ରହଲା। ପୁରା ମସ୍ତ କରି ବୁଝି ପାରଲ? ଆରେ ଭାଇ, KE ଜାଗାରେ ମୁଇଁ କାଣା ଲେଖି ପାରବି ପିଲେ ନା ମୁଇଁ KO ରୁ, KO ଦିଶଲା, ଟୋଟାଲ୍ KO, KO ରୁ ପିଲେ ମୁଇଁ କାଣା EO କେ ଲିଭେଇ ଦେବି ବା ହଟେଇ ଦେବି, ତ କାଣା ମିଲେ ଦେଖ, ଇଟା ହେଲା ତମର KO ଟୋଟାଲଟା, ତ ମୁଇଁ EO ହଟେଇ ଦେଲି ଦେଖ, ତ ଯଦି ବୋଲେ ନି ଦିସି, ବୁଝିହେଲା? ତ EO ଯଦି ହଟେଇ ଦେଲି ବୋଲେ କାଣା ମିଲଲା? KE ମିଲଲା। KE ମିଲଲା କି ନି ମିଲେ? ଆରାମସେ ମିଲଲା KE। ତ ମୁଇଁ KE ଜାଗାରେ କାଣା ଲେଖି ପାରବି ପିଲେ ନା ତମର KO minus EO ଲେଖି ପାରବି ଆରାମସେ। ବୁଝିହେଲା? କିଛି ଡାଉଟ୍ ନାଇଁ ନା ତ? ଭଲସେ ବୁଝି ପାରଲ? ଦେନ୍ ତମର ଇଣ୍ଟୁ EO କେ EO। ହେଲା ପିଲେ, ବୁଝି ହେଲା? ଆଚ୍ଛା, R into R, R square। ଏବେ ଚାଲ ଟିକେ ଯିମା, ତମର ଫିଗରରେ କାମ ଅଛେ। ଏଟା ମୁଇଁ ଅଲଗା ଖାତାରେ କଲି, ହେଲା, ଫିଗରର ଟିକେ କାମ ଅଛେ ନା। ସୋ KO ମାନେ କାଣା ପିଲେ? KO ଦିଶୁଛେ କି ନି? ଦେଖ, ଦେଖା ଦେ। KO, KO ମାନେ କାଣା ପିଲେ? 2R। Show KO ଜାଗାରେ ମୁଇଁ କାଣା ଲେଖିବି? 2R minus EO। EO କାଣା ନେଇଛୁ ପିଲେ? ଥିକନେସ୍ T ନେଇଛୁ। ଆରେ ହଁ କି ନି? ଦେଖ, EO ଇଟା କାଣା? ଥିକନେସ୍ T ନେଇଛୁ। ଦିଶୁଛେ କି ନି ଦିଶବାର ଯେ ବୁଆ? ଦିଶୁଛେ ତ। ଯଦି EO କେ ଆମେ କାଣା ନେଇଛୁ? ଥିକନେସ୍। ବୁଝିପାରଲ? ଯଦି ନି ଦିଶବାର ବେଲେ ଲେଖିଦେଲି T ବୋଲି କରି, ନାଇଁହେଲେ କହୁଛେଁ, କହବାରଟା ଶୁନ ଆରୁ ନି ଦିଶବାର ବେଲେ କାଁ କରବ? ଚିତ୍ର ଏନ୍ତା ହେଇଛି। ହେଲା, ଆଚ୍ଛା, ଇନେ ଦେଖିଦେଉଛେଁ ନହେଲେ। EO ହେଲା ତମର ଥିକନେସ୍। କାଣା ପିଲେ? ଥିକନେସ୍। ଚିତ୍ର ଟିକେ ବଡ଼ କରି କରବାର ଥିଲା। ଆର୍ ଇଟା ତମର କାଣା? ରେଡ଼ିୟସ୍ ହେ। ଇଟା କାଣା ତମର? ରେଡ଼ିୟସ୍ ହେ। ବୁଝିପାରଲ? ଇଟା କାଣା ତମର? ଥିକନେସ୍ ହେ। ତ EO କାଣା ପିଲେ? ମନେ ରଖ, ଥିକନେସ୍ T ହେ। ଫେର୍ EO ଅଛେ, ଇଏ EO ତମର ଫେର୍ ଥିକନେସ୍ T ହେ। ବୁଝିପାରଲ ଏତ୍କି? ଆରେ ହଁ, ଏତ୍କି ବୁଝିପାରଲ? ଆଚ୍ଛା ପିଲେ, ଏବେ ଥିକନେସ୍ ଆଉ ତମର 2R ଭିତରେ ବଡ଼ କେନ୍ଟା ହେବା? ଆରାମସେ 2R ଏଖା ବଡ଼ ହେବା। ସୋ ଯେହେତୁ ତମର 2R ବଡ଼ ହେ, ଥିକନେସ୍ ବହୁତ ହି ବହୁତ ବହୁତ ସ୍ମଲ୍ ହେ, ସୋ ପିଲେ 2R minus T କେ, 2R minus T କେ ଆମେ ପାଖାପାଖି 2R ନେଇଯିମୁ। ବୁଝିପାରଲ ନି? ପାଖାପାଖି 2R ନେଇଥିମୁ। ଇଟା ମନେ ରଖ ଇ କଣ୍ଡିସନ୍। ଯେହେତୁ ପିଲେ ଥିକନେସ୍ ବହୁତ ହି, ବହୁତ ହି, ବହୁତ ହି ଛୋଟ, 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 2R ବଡ଼। ଇ କାଣା? ବହୁତ ଛୋଟେ ମିଆଁ, ଇ କାଣା? ବଡ଼େ ମିଆଁ। ସୋ 2R minus T କେ ଆମେ ପାଖାପାଖି 2R ନେଇଯିମୁ। ଇ 2R minus T କେ, 2R minus T କେ ଆମେ ପାଖାପାଖି କାଣା ନେଇଯିମୁ ପିଲେ? 2R ନେଇଯିମୁ। ତ ପିଲେ R square କେ R square ଲିଖିଦେଲି, ବୁଝି ହେଲା? ଦେନ୍ ତ ଇଟା କାଣା ହେଲା ତମର? 2R ହେଲା। ସୋ 2R ଲିଖିଦେଲି, T କେ T ଲିଖିଦେଲି। So R square equal to 2RT, R square equal to 2RT। ଏତ୍କି ବୁଝି ପାରଲ ପିଲେ? ସୋ ମୁଇଁ କାଣା କରବି ଦେଖ, ଇନୁ ମୁଇଁ T equal to କାଣା ହେବା? R square by 2R ହେବା। R square equal to 2R ହେବା, ଇଟାକେ ଦେଲି ଇକ୍ୱେସନ୍ 2। ବୁଝି ପାରଲ ତ ଏତ୍କି? ଆରେ ଏତ୍କି ବୁଝି ପାରଲ ତ? ହଁ କି ନାଇଁ? ଆରେ R square equal to 2RT। So T equal to କାଣା? 2R ଗୁଣନ ହେଇଛେ, ତ ଲେଫ୍ଟ ସାଇଡ୍ ଗଲା ବେଲେ କାଣା ହେବା? ଡିଭାଇଡେଡ୍ ହେବା। So T equal to R square by 2R। ଏବେ କାଣା କରମୁ ପିଲେ ନା, ୟୁଜିଂ ଇକ୍ୱେସନ୍ 2, ଯେହେତୁ ଇକ୍ୱେସନ୍ 1ରେ ବାହାରିଛେ କାଣା? 2T। Show ଇ ଲଗେ T ର ମୂଲ୍ୟ ଆମେ ବସେଇ ଦେନୁ। T ର ମୂଲ୍ୟ ତ ପିଛୁଁ ଏତ୍କି, ତ ଇ T ର ମୂଲ୍ୟ ଆମେ ଇକ୍ୱେସନ୍ 1ରେ ବସେଇ ଦେମା। ବୁଝି ପାରଲ? ଚାଲ ବସେଇ ଦେମା। Using 2 in equation 1। ତ ଦେଖ ପିଲେ, ଇନେ ସେ ରିଙ୍ଗଟା ଦିଶୁଛେ ନା, ପୁରା ଜୋର ସେ ଦାବି କରି କରିଦିଛେଁ, ଚଲବା, କିଛି ନି, ହେଟା ଆମର୍ ସାଙ୍ଗେ କିଛି ମତଲବ ନାଇଁ ନା, ବୁଝବାର ଅଛେ ନା ପିଲେ, ହେନ୍ତି କି ନି, କି ଅଲଗାରେ କରିଦେବି, ଡିଷ୍ଟର୍ବ ହଉଛେ, ଇନେ କରିଦେସି। ଚାଲ, ତ using equation 2 in equation 1। ତ ପିଲେ T ର ମୂଲ୍ୟ ପୁଟ୍ କରିଦିଅ। ଇକ୍ୱେସନ୍ 1 କାଣା ଅଛେ? ଏଇଟା ଅଛେ। ତ ଦେଖ, ପୁଟ୍ କରିଦେମା। ହେଲା, ଚାଲ ପୁଟ୍ କରିଦେମା। ଏଇଟା ତମକେ ଅଲଗା ଅଲଗା ଖାତାରେ କଲେ କାଣା କି ଜାନି ହେବା କେନ୍ଟା କେନ୍ସ ପୁଟ୍। 2 କେ 2 ଲିଖିଦେଲି। ଏବେ T ର ମୂଲ୍ୟ ଦେଖ ପୁଟ୍ କରବି। T ର ମୂଲ୍ୟ କେନ୍ଟା ବାହାରିଛେ? ଏଇଟା ବାହାରିଛେ T ର ମୂଲ୍ୟ। ସୋ T ର ମୂଲ୍ୟ ଲିଖି ଦଉଛେଁ। ଦେଖ, T ର ମୂଲ୍ୟ ଲିଖୁଛେ କାଣା? R square divided by 2R। ବୁଝିହେଲା? ଦେନ୍ ଇକ୍ୱାଲ୍ ଟୁ କେତେ ପିଲେ? ନା ଇକ୍ୱାଲ୍ ଟୁ କେତେ? ନା 2n plus 1 into lambda by 2। ଏଟାରେ ବି କିଛି କାମ ନାଇଁ ନା, ସିଆଡ଼େ ଚାଲ। ଏବେ ଆମେ ଏଟାର କାମ କରମୁ, ଏଟାକେ ସିମ୍ପ୍ଲିଫାଏ କରମୁ, ଆର୍ କିଛି ନାଇଁ। ତ ପିଲେ ଦେଖ, 2 କେ 2 କ୍ୟାନସେଲ୍ हो गया, ବୁଝି ପାରଲ? So R square equal to କାଣା? 2n plus 1 lambda by 2। ବୁଝି ପାରଲ? ଆରେ ହଁ କି ନାଇଁ? ତ ଯଦି nth number of ବ୍ରିଡ୍ଥ ହେଲା, ମାନେ nth number of, ଯେହେତୁ ସାର୍କଲ୍ କରିଥିନୁ ନା, ଆରେ ହଁ କି ନାଇଁ? ଦେଖ, ଇ ଖାତାରେ କଲି ବୋଲି ଆର୍ ଆମକୁ ଉଲ୍ଟା ବାଗେ ପଡ଼ଲା। ତ ଅସଂଖ୍ୟ ଅସଂଖ୍ୟ ତମର ବ୍ରିଡ୍ଥ ବାହାରବା, ଆର୍ ବି ହେନ୍ତି ବ୍ରିଡ୍ଥ ଅଛେ, ବ୍ରିଡ୍ଥ ଅଛେ। ଇଟାର ରେଡ଼ିୟସ୍, ଫେର୍ ଇଟାର ରେଡ଼ିୟସ୍, ଇନୁ ଇଟାର ରେଡ଼ିୟସ୍, ଫେର୍ ଇଟାନୁ ଇଟାର ରେଡ଼ିୟସ୍, ତ ଇଟାର ବି ଅସଂଖ୍ୟ ଅସଂଖ୍ୟ ରେଡ଼ିୟସ୍ ହେବା, ବୁଝି ପାରଲ କି ନାଇଁ? ଆରେ ହଁ କି ନାଇଁ? ଇଟାର ରେଡ଼ିୟସ୍, ଫେର୍ ରେଡ଼ିୟସ୍। ତ nth number of ଯଦି ବାହାର କରିଦେମା, ୟା ଅଲଗା ଅଲଗା ଖାତାରେ କଲେ ଟିକେ ବେଟର୍ ହେସି। ତ ଯେତେବେଲେ nth number, show n ଲିଖିଦେନି, nth number of radius ବେଲେ କାଣା ସାର୍କୁଲାର ହେବା ନା କି ନି? ତମକେ ରିଙ୍ଗ ଭଳିଆ ତମର ଫର୍ମେସନ୍ ହେଲା କି ନି, ଯେ ନ୍ୟୁଟନ୍ସ ଦେଖଲେ ଯେ, ତ ସେନର୍ ଆମେ କାଣା ରେଡ଼ିୟସ୍ ବାହାର କରୁଛୁ, ମାନେ ସରି, ରେଡ଼ିୟସ୍, ଡାଇମିଟର ବାହାର କରୁଛୁ, ଡାଇମିଟର। ତ ରେଡ଼ିୟସ୍ ବାହାର କଲେ ତ ଡାଇମିଟର ଆରାମସେ ବାହାରି ଯିବା, ହେନ୍ତି କି ନି? ସୋ ପିଲେ, Rn square equal to 2n plus 1 lambda by 2, ବୁଝି ପାରଲ? ସୋ Rn equal to କାଣା ହେବା ପିଲେ? ନା square root of 2n plus 1 lambda by 2 ଏ। ଏତ୍କି ବୁଝି ହେଲା? ଦେନ୍ ପିଲେ ଇନେ କାଣା ଅଛେ? R ଗୁଟେ ଅଛେ ନା, ତ R ଇନେ ମଲ୍ଟିପ୍ଲାଏ ହେବା, ଛାଡ଼ି ଦେଇଛେଁ। ତ R ଇନେ କାଣା ମଲ୍ଟିପ୍ଲାଏ ହେବା into R। Show 2n plus 1 lambda R by 2 ର ସ୍କୋୟାର ରୁଟ୍ ତମର Rn equal to. ତ ଡାଇମିଟର ଏଖା ପଚରାବା, ନ୍ୟୁଟନର ଡାଇମିଟର ଏଖା ପଚରାବା, ବୁଝି ପାରଲ କି ନି? ସୋ ଡାଇମିଟର କାଣା ହେବା ପିଲେ? Diameter of nth bright ring, nth bright ring। ଯଦି ଅକ୍ଷର ଚିହ୍ନି ନେବାର ତ ମୁଇଁ ତ ନୋଟ୍ ଦେଖିଦେବି, ଖାଲି ବୁଝ। ସୋ Dn equal to କାଣା ହେବା? ଯେହେତୁ nth number of diameter, diameter ବେଲେ କାଣା? 2 ଇଣ୍ଟୁ Rn, ରେଡ଼ିୟସ୍‌ର ଦୁଇ ଗୁଣା। ସୋ ପିଲେ ମୁଇଁ ଲେଖି ପାରବି 2, ଆରେ Rn କେତେ ବାହାରିଛେ ରେ ପିଲେ? ନା ତମର 2n plus 1 into lambda R by 2 ବାହାରିଛେ। ଏଟା ହେଲା ତମର Dn। ତ ଏଟା ତମର ବ୍ରାଇଟ୍ କାଜି, ଏଟା ତମର କାଣା? ବ୍ରାଇଟ୍ କାଜି। ହେନ୍ତି ଆମେ ଡାର୍କ କାଜି ବାହାର କରମୁ। ତ ଚାଲ, ଆମେ ଡାର୍କ କାଜି ବାହାର କରମୁ। So condition for dark fringe. ଅକ୍ଷର ଚିହ୍ନି ନି ହାର ତ ପିଲେ ଚିନ୍ତା ନି କର, ନୋଟ୍ ଦେଖିଦେବି, ଖାଲି ବୁଝ, କହବାଟା ବୁଝି ହଉଛେ ତ? ଇ କହବାଟା ବି ହେନ୍ତା। ତ କଣ୍ଡିସନ୍ ଫର୍ ଡାର୍କ ଫ୍ରିଞ୍ଜ। ତ ଯେତେବେଲେ ତମର ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରେ ଦେଖିଥିନୁ, ତ ତମର ଡାର୍କ ଫ୍ରିଞ୍ଜ କାଜି କାଣା ବା ଥିଲା ପିଲେ? ନା ସୋର୍ କର, 2 mu t cos r equal to n lambda ବାହାରିଥିଲା। କିନ୍ତୁ ତମର ବ୍ରାଇଟ୍ ଫ୍ରିଞ୍ଜ କାଜି କେନ୍ଟା ବାହାରିଥିଲା? ଦେଖ, ବ୍ରାଇଟ୍ ଫ୍ରିଞ୍ଜ କାଜି କନଫ୍ୟୁଜ୍ ନି ହେବ, ଆରେ କନଫ୍ୟୁଜ୍ ନି ହେବ। ବ୍ରାଇଟ୍ ଫ୍ରିଞ୍ଜ କାଜି ତମର 2 mu t cos r equal to 2n plus 1 into lambda by 2 ବାହାରିଥିଲା। ଆମେ ଜଷ୍ଟ ଇଟା ତମେ ଡାଇରେକ୍ଟ ଲେଖି ଦେଇଥିଲେ ବି ହେଇଯାଇଥିତା। ଆମେ କାଣା ଇଟା କନୁ, ଟିକେ ସିମ୍ପ୍ଲିଫାଏ କନୁ, ବୁଝିପାରଲ? ତ ଇଟାକେ ବି ତମେ ଯଦି ସିମ୍ପ୍ଲିଫାଏ ନି କରି, ଡାଇରେକ୍ଟ ଲେଖିଦେନୁ 2 mu t cos r equal to n by lambda। କେଁ କି ତମର ଯେତେବେଲେ ଡାର୍କ ଫ୍ରିଞ୍ଜ ହେସି ନା ପିଲେ, ତ ସେ ଡେନ୍ସର ମିଡିୟମରୁ ରିଫ୍ଲେକ୍ସନ୍ ନି ହୁଏ ନା, ଟ୍ରାନ୍ସମିଟେଡ୍ ହେସି। ଯେହେତୁ ଟ୍ରାନ୍ସମିଟେଡ୍ ହେସି ନା ପିଲେ, ତ ସେ କାଣା ହେସି? ଟ୍ରାନ୍ସମିଟେଡ୍ ହେସି। ସୋ ଯେହେତୁ ଟ୍ରାନ୍ସମିଟେଡ୍ ହେସି ପିଲେ, ତ ତମର ପାଥ ଡିଫରେନ୍ସ କିଛି ନି ରହେ। ତ 2 mu t cos r। ଦେନ୍ ତମର ଯେହେତୁ ଡାର୍କ ଫ୍ରିଞ୍ଜ ଅଛେ, ତ ଡାର୍କ ଫ୍ରିଞ୍ଜ ବେଲେ କାଣା? 2n plus 1 lambda by 2। ତ ସେନୁ ତମେ ସିମ୍ପ୍ଲିଫାଏ କରି କରି ଆମେ କାଣା ବାହାର କନୁ ନା 2 mu t cos r equal to n by lambda ବାହାର କନୁ। ତ ଡାଇରେକ୍ଟ ଫର୍ମୁଲା ଯଦି ସୋର୍ ଅଛେ ବୋଲେ ଦେନ୍ ତମେ କାଣା କରବ ନା ଲେଖିଦେବ, ବୁଝିପାରଲ? କାଣା କରବ ନା ଲେଖିଦେବ। ଯଦି ବୁଝିପାରଲ? ଆରେ ଲେଖିଦେବ, ହଁ କି ନି? କି ତମର କେନ୍ତା କରି ହେଲା ଯେ ଟିକେ କହିଦେବି। ଦେଖ, କହିଦଉଛେଁ ହେଲେ ସାଇଡ୍ ନେ। ଦେଖ, 2 mu t cos r minus lambda by 2 ବାହାରିଥିଲା ତମର କାଣା ଥିନ୍ ଫିଲ୍ମରେ। ତ ଡାର୍କ ଫ୍ରିଞ୍ଜ କେତେବେଲେ ହେସି ନା 2n plus odd multiple of lambda by 2। So ମୁଇଁ ପ୍ଲସ୍ ନେଲେ କାଣା ଟିକେ ସୁବିଧା ହେବା, ମାଇନସ୍ ଲେଖିଲେ ବି ହେବା, 2n minus 1 ଲେଖିଲେ ବି ହେବା, ବୁଝିପାରଲ କି ନି? ତ ଯେହେତୁ ଯଦି ପ୍ଲସ୍ 1 ନେମୁ ବେଲେ, 2n plus 1 ନେମୁ ବେଲେ 0 ଟୁ ଷ୍ଟାର୍ଟିଂ ହେବା, ଯଦି ମାଇନସ୍ ନେମୁ ବେଲେ 1 ଟୁ ଷ୍ଟାର୍ଟିଂ ହେବା, ଏତ୍କି ଖାଲି ତଫାତ୍ ହେ। ତ ଦେଖ ପିଲେ, ଯେହେତୁ ଡାର୍କ ଫ୍ରିଞ୍ଜ ମାନେ କାଣା? Odd multiple of lambda by 2, so 2n plus 1 lambda by 2। So ଦେଖ, 2 mu t cos r equal to କାଣା? 2n plus 1 lambda by 2 plus E minus lambda by 2 ଅଛେ, ଇଆଡ଼େ ଗଲେ କାଣା? ଲାମ୍ବଡା ବାଇ 2 ଏ। ତ ଏବେ ଦେଖ ପିଲେ, କାଣା ହେବା ନା ଇ ଲାମ୍ବଡା ବାଇ 2ଟା ଆମେ ଇଣ୍ଟୁ କରିଦେମୁ, ଇଟା ସାଙ୍ଗେ ମଲ୍ଟିପ୍ଲାଏ ହେବା, 1 ସାଙ୍ଗେ ମଲ୍ଟିପ୍ଲାଏ ହେବା। So 2n into lambda by 2 plus lambda by 2 plus lambda by 2। So 2 2 cancel ହେଲା ପିଲେ, so n lambda plus lambda by 2, ବୁଝିଲା କି ନି? So lambda by 2 plus lambda by 2 କାଣା ପିଲେ? ଲାମ୍ବଡା। ସୋ ପିଲେ, ଯଦି ମୁଇଁ ଲାମ୍ବଡା ଟି ଯଦି କମନ୍ ନେଲି, କାଣା ହେଲା? n plus 1 ହେଲା। ଆଚ୍ଛା, n plus 1 ଗୁଟେ କାଣା? ଇଣ୍ଟିଜର ଏ। ସୋ ମୁଇଁ n plus 1 ଜାଗାରେ କାଣା ଲେଖିପାରବି? n ଲେଖିପାରବି। ସୋ n plus 1 ଜାଗାରେ n ଲେଖିପାରବି, କାଏଁ କି n plus 1 ଗୁଟେ ବି ଇଣ୍ଟିଜର ଏ, ବୁଝିପାରଲ କି ନି? ସୋ n lambda ହେଲା। So 2 mu t cos r, 2 mu t cos r equal to କାଣା? n lambda ହେଲା। ତ ଯଦି ତମେ ଯଦି ମନେ ନି ରଖିପାରବାର୍ ବେଲେ ସେ ଇଣ୍ଟରଫେରେନ୍ସ ଇନ୍ ଥିନ୍ ଫିଲ୍ମରୁ ତମେ ଆରାମସେ ଡେରିଭେସନ୍ କରିଦେବ ସାଇଡ୍ ନେ, ଦେନ୍ 2 mu t cos r equal to n lambda ଲେଖିଦେବ। ଯଦି ଟାଇମ୍ ତମନେ ଖୁବ୍ ଅଛେ, ଦେନ୍ ତମେ ଡେରିଭେସନ୍ କରି କରି 2 mu t cos r equal to n lambda ବି କରିପାରବ। ଯଦି ଟାଇମ୍ ନି ନା ବେଲେ ଡାଇରେକ୍ଟ ତମେ ଫର୍ମୁଲା ଲେଖିପାରବ। ତ ଫର୍ମୁଲା କେନୁ ହେଲା ଯେ ଜାନଲ, ବୁଝିପାରଲ? ତ ତମର ଇନେ ବି ତମେ ହେନ୍ତା କରିପାରବ ପିଲେ। ଯଦି ତମର ଯଦି ଟାଇମ୍ କମ୍ ଅଛେ ତ ତମେ ଡାଇରେକ୍ଟ ଫର୍ମୁଲା ଲେଖିଦେବ, 2 mu t cos r equal to 2n plus 1 plus lambda by 2, କେନ ତମର ବ୍ରାଇଟ୍ ଫ୍ରିଞ୍ଜ କାଜି। ଯଦି ଟାଇମ୍ ବହୁତ ଅଛେ, ଦେନ୍ ତମେ କାଣା ଡେରିଭେସନ୍ କରି କରି ବି ଏତ୍କି ଆନି ପାରବ, ବୁଝିପାରଲ? ସୋ ତମେ ଯଦି ଟାଇମ୍ ବେଶୀ ଅଛେ ବେଲେ ଡେରିଭେସନ୍ କରି କରି ବି ଏତ୍କି ଆନି ପାରବ, ଯଦି ନି ନା ବେଲେ ଡାଇରେକ୍ଟ ଲେଖିଦେବ। ଭଲ୍ ହେବା ପିଲେ, ତମେ ଡାଇରେକ୍ଟ ଏକା ଲେଖିଦେବ, କେନ୍ ଏତ୍କି ଆର୍ କରିଯିବ, ହେନ୍ତି କି ନି? ଯଦି ସୋର୍ ନି ନା ବେଲେ ଇନୁ ଆରାମସେ କରବ, ଡେରିଭେସନ୍ ଆର୍ କରବ ଆରୁ। ତ ଡିପେଣ୍ଡ କଲା ତମର ଉପରେ, ଯେନ୍ତା ବି କରବ, କିନ୍ତୁ ମାର୍କ ମିଲବା। ତମେ ଡାଇରେକ୍ଟ ଲେଖିଦେଲ ବେଲେ ବି ମାର୍କ ମିଲବା, ତମେ ଏନ୍ତା ଡାଇରେକ୍ଟ କଲେ ବି ମାର୍କ ମିଲବା, କିଛି ଚିନ୍ତା ନାଇଁ କି, ବୁଝିପାରଲ? ତ ଯିମା 2 mu t cos r equal to n lambda, 2 mu t cos r equal to n lambda। ତ 2 mu t cos r equal to n lambda, ତ ଇନେ ବି କାଣା ନର୍ମାଲ ଇନସିଡେଣ୍ଟ ହଉଛେ, ନର୍ମାଲ ଇନସିଡେଣ୍ଟ ହଉଛେ। ସୋ ନର୍ମାଲ ଇନସିଡେଣ୍ଟ ହେଲେ for normal incident, normal incidence କାଣା ହେସି? r equal to କାଣା ହେସି? 0 ହେସି। r equal to କାଣା ହେସି? 0 ହେସି। ସୋ then r ଜାଗାରେ ଆମେ କାଣା ବସାମୁ? 0 ଡିଗ୍ରୀ ବସାମୁ। ସୋ 2, ଯେହେତୁ ଏୟାର ଫିଲ୍ମ ହେ, ଫେର୍ ଏୟାର ଫିଲ୍ମ ଅଛେ ନା, ତ ସେ ଚିତ୍ର କୁଆଡ଼େ ଗଲା? ଆର୍ ଇଆଡ଼େ ଏମିତି କରବାର ପଡ଼ବ। ତ ଇନେ କାଣା ଅଛେ? ଏୟାର ଫିଲ୍ମ ଅଛେ ନା? ଆରେ ହଁ କେନି, ଏୟାର ଫିଲ୍ମ ଅଛେ। ସୋ କାଣା? 1 ହେବା। ସୋ ଦେଖ, 2 ଏୟାର ଫିଲ୍ମ ଅଛେ ଯେହେତୁ 1 ହେବା, ଏୟାର ଫିଲ୍ମ ଅଛେ 1 ହେବା। ସୋ 2 ମ୍ୟୁ ଜାଗାରେ 1 ଲେଖଲି, t କେ t ଲେଖଲି, cos 0 degree equal to n lambda। ଆଚ୍ଛା, cos 0 degree କେତେ? 1 ହେସି। ସୋ 2T is equal to କାଣା ପିଲେ? n lambda। 2T is equal to କାଣା ପିଲେ? n lambda। 2T equal to କାଣା ପିଲେ? n lambda। ଏତ୍କି ବୁଝି ପାରଲ? କିଛି ଟେନସନ୍ ନି ନା? ଆରେ ହଁ କି ନି? କିଛି ଟେନସନ୍ ଅଛେ କି? ନି ନା? 2T is equal to କାଣା? n lambda। ବୁଝି ପାରଲ? ସୋ ଇଟାକେ ଦେନୁ ଆମେ ଇକ୍ୱେସନ୍ 3, ଇଟାକେ ଦେନୁ ଆମେ ଇକ୍ୱେସନ୍ 3। ଏତ୍କି ବୁଝିହେଲା? ଦେନ୍ ଇକ୍ୱେସନ୍ 2 ଇନ୍ ଇକ୍ୱେସନ୍ 3। ତାପରେ ଆମେ ଦେଖ, ଇକ୍ୱେସନ୍ 2ରେ ଦେଇଛୁଁ ତମର, କୁଆଡ଼େ ଗଲ? 2T equal to n lambda। ଦେନ୍ ଇନେ ଫିର୍ T ର ମୂଲ୍ୟ ବାହାର କରିଦେମୁ। T ର ମୂଲ୍ୟ ଆମେ ପିଛୁ ନା? ଦେଖ, T ର ମୂଲ୍ୟ ପିଛୁ କି ନି? ତ ଦେଖ, ଇନେ ଆମେ T ର ମୂଲ୍ୟ ପୁଟ୍ କରିଦେମୁ। ଇଟା ଅଲଗା ଅଲଗା ଖାତାରେ କନୁ ଟିକେ ଭଲ୍ ହେଲା, ନାହେଲେ ଆର୍ ଅଡ଼ାବାର ପଡ଼ିଥିତା, ଉଲ୍ଟାବାର ପଡ଼ିଥିତା ଆଟୁ। ସୋ 2T ର ମୂଲ୍ୟ ପିଛୁ ପିଲେ କାଣା? R square by 2R, R square by 2R ଲେଖିଦେଲି, ବୁଝିପାରଲ? ଆରେ ହଁ କି ନାଇଁ? ହେ ବାବୁ ଶ୍ୟାମ ଘନ, ତମେ ଗଲେ ମଧୁଭୁବନ। T ଜାଗାରେ ମୁଇଁ କାଣା ଲେଖିଲି? R square by 2R ଲେଖିଲି ତ। ଆରେ ପିଲେ, ବୁଝୁଛ ନି ବୁଝା? ବୁଝି ହେଲା ତ? T ଜାଗାରେ କାଣା ଲେଖିଲି? R square by 2R ଲେଖିଲି, ହେଇଗଲା। ଦେନ୍ n by lambda, n by lambda, ବୁଝି ହେଲା? n by lambda, ଏତ୍କି ହେଲା। ଦେନ୍ ଆମେ ଇନେ କାଣା ହେବା? 2 2 ମରିଗଲା, 2 2 ମର ଗୟା। ସୋ R square equal to କାଣା? n lambda R। So R equal to କାଣା ହେବା? Square root of n lambda R ହେବା। ବୁଝିପାରଲ? ସୋ ଯେହେତୁ nth number of ତମର ଡାର୍କ ଦେଖାଯିବା, ସୋ ଡାଇମିଟର କାଣା ହେବା ପିଲେ? Diameter of nth dark ring is, so Dn equal to କାଣା ପିଲେ ନା 2rn। Show 2 ଇଣ୍ଟୁ Rn କେତେ ବାହାରିଛେ ପିଲେ? n lambda R। ଇଟା ତମର Dn, ବୋଲେ ଡାଇମିଟର nth dark କାଜି। ତ ଇଟା ତମର ହେଲା ଡାର୍କ କାଜି, ଇଟା ହେଲା ତମର ଡାର୍କ କାଜି, ଡାର୍କ କାଜି, ବ୍ରାଇଟ୍ କାଜି ବାହାର କନୁ, ବୁଝିପାରଲ? ତ ଏବେ ଚାଲ ଟିକେ, ଇଟା ଟିକେ କାମ ଅଛେ ପିଲେ, ଦେଖ, ଲେଖି ଦଉଛେଁ। ତମର ବ୍ରାଇଟ୍ କାଜି ଆମେ କାଣା ପେନୁ? ଦେଖ, ବ୍ରାଇଟ୍ କାଜି ଆମେ କାଣା ପେନୁ? ସରିଗଲା, ଡେରିଭେସନ୍ ସରିଗଲା। ଏତ୍କି ତମର ଡେରିଭେସନ୍ ସରିଗଲା। ଏବେ ତମର ଖାଲି ଜଷ୍ଟ MCQ ଫେମସିକ୍ୟୁ କାଜି ଟିକେ କାମ ଅଛେ, ସୋ ଟିକେ ବତେଇ ଦଉଛେଁ, ହେଲା। ପଢ଼ବା, ଦେଖବ। ଏତ୍କି ତମର ଡେରିଭେସନ୍ ସରିଗଲା, इसमें ଖତମ। ଏତ୍କି କଲ, ଦେନ୍ ତମର ହେଇଗଲା। ଯଦି ଡାଇମିଟର ପଚରାବା ଏକା, କେନ୍ ଟାଇପ୍ର କ୍ୱେଶ୍ଚନ୍ ହେଲା ବେଲେ ବି ମୁଇଁ ତମକେ କହିଦେବି, ହେଲା, କେନ୍ ଟାଇପ୍ର କ୍ୱେଶ୍ଚନ୍ ପଡ଼ବା ଯେ। ସୋ ବ୍ରାଇଟ୍ କାଜି ଆମେ କାଣା ପେନୁ? ଦେଖ, ଲେଖିଦଉଁ। ବ୍ରାଇଟ୍ କାଜି 2 into square root of 2n plus 1 into lambda R by 2 ପେନୁ। ଦେନ୍ ତମର କାଣା, ଡାର୍କ କାଜି କାଣା ପେନୁ? ଡାର୍କ କାଜି ଆମେ କାଣା ପେନୁ ପିଲେ? ଡାର୍କ କାଜି ଦେଖ, ଡାର୍କ, Dn equal to କାଣା? 2 into square root of n lambda R। ତ ଇନେ ଗୁଟେ ଦେଖ ପିଲେ, ଯେନ୍ D ମୁଇଁ କାଣା ବ୍ରାଇଟ୍ କାଜି, ସୋ ବ୍ରାଇଟ୍ ବି ଲେଖି ଦଉଛେଁ, ଡାଇରେକ୍ଟଲି ପ୍ରପୋର୍ସନାଲ୍ ଟୁ କାଣା? 2n plus 1, 2n plus 1 ସଙ୍ଗେ, ବୁଝିପାରଲ ନି? n ଯେନୁ ତମର 1, 2, 3 ଡଟ୍ ଡଟ୍ ଡଟ୍, ବୁଝିହେଲା? ଆରେ ହଁ କି ନି? 2n plus 1, 2n plus 1, 2n plus 1, ଏତ୍କି ବୁଝିପାରଲ? ବୁଝିହେଲା କି ନି? ତ ଡାଇରେକ୍ଟଲି ପ୍ରପୋର୍ସନାଲ୍ ଟୁ 2n plus, ଏଇଟା ତ ସବୁଥି ଲେଖୁଛୁ, ନି ଲେଖିଲେ ବି ଚଲବା। ସୋ ଯେନ୍ ବ୍ରାଇଟ୍ଟା ହଉଛେ, ସେ directly proportional to 2n plus 1 ସଙ୍ଗେ ହଉଛେ, ବୁଝିପାରଲ? So diameter rings are proportional to square root of, ହଁ, ସ୍କୋୟାର ରୁଟ୍ ଅଫ୍ ସଙ୍ଗେ ହଉଛେ, ମୁଇଁ ଭୁଲି ଗଲି। Square root of odd natural number, odd natural number। ତ କାଣା ଲେଖି ପାରବି ପିଲେ ନା diameter of bright rings, square root ନି ଭୁଲବ ହେ ପିଲେ, ମୁଇଁ ତ ଭୁଲି ଯାଉଛେଁ, ତମେ ନି ଭୁଲବ ନା, ହେଲା? ମୁଇଁ ତ ଯାହା ଭୁଲି ଯାଉଛେଁ, ତମେ ନି ଭୁଲବ ନା, ହେଲା? ତ diameter of bright rings are proportional, ତ ପ୍ରୋପୋର୍ସନାଲ ଲେଖମି, ପ୍ରୋପୋର୍ସନାଲ ଟୁ, କାଣା ସ୍କୋୟାର ରୁଟ୍ ଅଛେ, ସୋ ସ୍କୋୟାର ରୁଟ୍ ଲେଖିବି। ତ square root of 2n plus 1 ବେଲେ କାଣା? Odd natural number, so odd natural number। ସେ ବୋଇଲା ପିଲେ ଡାର୍କର କହ ତ ପିଲେ, Dn, ଏନେ ଲେଖିଦେଲି ଡାର୍କ, ବୁଝି ହେବା କେ ଡାର୍କ। ଏ ଯେ ଡାଇରେକ୍ଟଲି ପ୍ରପୋର୍ସନାଲ ଟୁ କାଣା ହେବା ପିଲେ? ସ୍କୋୟାର ରୁଟ୍ ଅଫ୍ n ହେବା, ବୁଝିପାରଲ? ତ ଇଟା ଲେଖିପାରବି ମୁଇଁ କାଣା ପିଲେ ନା ଡାଇମିଟର ଅଫ୍, ଯଦି ଅକ୍ଷର ଚିହ୍ନି ନି ହେବା, ଟେନସନ୍ ନି ନ, ମୁଇଁ ନୋଟ୍ ଦେଖିଦେବି, ବୁଝ ଖାଲି। Diameter of dark ring are proportional to square root of natural number, natural ନମ୍ବର। ବୁଝିହେଲା ନି ସାର୍? ଡେରିଭେସନ୍ ତ ସରଲା, ଇଟା କେଁ କହିଗଲେ? ଇଟାର କାମ ଅଛେ ପିଲେ। ତମକେ କୋଶ୍ଚିନ୍ ତମର ଏକ୍ଜାମରେ ପଚରାବା ନା, ନ୍ୟୁଟନ୍ ରିଙ୍ଗସ୍ ଲେଖ ବୋଲି କରି ଡାଇରେକ୍ଟ ପଚରେଇ ଦେଲା ତମକେ, ତମେ ଆରାମସେ ନି ନ୍ୟୁଟନ୍ ରିଙ୍ଗସ୍ ପଢ଼ିଛ, ସାର୍ ତ ପଢ଼େଇଛନ୍, ଚାଲ ଲେଖିଦେମା, ଆରାମସେ ଲେଖିଦେବ। ଆର୍ ଗୁଟେ କେନ୍ ଟାଇପ୍‌ର କୋଶ୍ଚିନ୍ ପକାସି? ଇ ଟାଇପ୍‌ର କୋଶ୍ଚିନ୍ ପକାସି। ଦେଖ, show that diameter of Newton dark rings। ତ ଯେନ୍ ଡାର୍କ ରିଙ୍ଗସ୍, ଯେନ୍ ନ୍ୟୁଟନ୍ ରିଙ୍ଗସ୍ ପଢ଼ୁଛୁଁ, ତ ଯେନ୍ diameter of Newton's of dark rings are proportional to square root of natural number। ତ ଆମେ ଶୋ କରବାର ଅଛେ। ତ ପିଲେ, ତମେ ସାର୍ ତ ନ୍ୟୁଟନ୍ ରିଙ୍ଗସ୍ ପଢ଼ିଥିଲେ, ଯେନ୍ diameter of Newton dark rings proportional to square root of natural ନି, ତ ଇଟା ତ ସାର୍ ତ ନି ପଢ଼େଇଥିଲେ ବାବୁ, ସାର୍ ତ ଖାଲି ଡେରିଭେସନ୍ କରେଇ ଦେଇଥିଲେ, ଆଡୁ ଏତ୍କି ପଢ଼ବା ବୋଲୁଥିଲେ। ଇଟା କେନ୍ତା କରି ସାର୍ ତ ଆମକେ ଠକିଦେଲେ? ଏଟା ପିଲେ ଇ ପଏଣ୍ଟଟା କହଲି। ଯଦି ଡାଇରେକ୍ଟ ଯଦି କହଲା, ଯଦି ନ୍ୟୁଟନ୍ ରିଙ୍ଗସ୍ ପକାଲା, ଦେନ୍ ତମେ ବ୍ରାଇଟ୍ କାଜି ବି କରବ, ଡାର୍କ କାଜି ବି କରବ ଆରାମସେ। ଯଦି ଇଟା ଯଦି ଏଛେନ୍ ଦେଖ, କେନ୍ ଟାଇପ୍‌ର କୋଶ୍ଚିନ୍ ପକାଲା ଜାନଛ ତ, ଏଥିକାଜେ ମୁଇଁ ଇଟା କହଲି, ତ ଇଟା ବି ମନେ ରଖିଥିବ। ଆଚ୍ଛା, show that diameters of Newton bright rings, ଯଦି ଲୋକ ଡାର୍କ ଜାଗାରେ କାଣା ହେଇଥିତା, ଯଦି bright rings are proportional to square root of odd natural number ଲେଖିଥିତ, ଦେନ୍ ତମେ ଖାଲି ବ୍ରାଇଟ୍ ଫ୍ରିଞ୍ଜର କରିଥିତ। ଯେହେତୁ ଇ କାଣା dark rings are proportional to square root of natural number ଲେଖଲା, ତମେ କାଣା କରବ ପିଲେ ନା କଣ୍ଡିସନ୍ ଅଫ୍ ଡାର୍କ ଫ୍ରିଞ୍ଜର ଲେଖବ ଏତ୍କି। ବୁଝିପାରଲ? କଣ୍ଡିସନ୍ ଅଫ୍ ଡାର୍କ ଫ୍ରିଞ୍ଜର ଲେଖବ ଏତ୍କି। ଆରେ ହଁ କି ନି? ଏତ୍କି ଲେଖବ। ବୁଝିପାରଲ କି ନି? ଏତ୍କି ଲେଖବ। ତ ଇଟା ଲେଖବାକେ ହେଲେ ଦେଖ, ଫାର୍ଷ୍ଟ ତ ନୋଟ୍‌ରେ ମୁଇଁ ତମକେ ଦେଖିଦେବି ହେଲା। ଫାର୍ଷ୍ଟ ତମେ କାଣା ଇକ୍ୱେସନ୍ 2 ଡାର୍କ ଫ୍ରିଞ୍ଜର ଛାଡ଼ିଦେବ ନା, କେନ୍ ତକ୍ କରବ? ଆଚ୍ଛା, ଇନଟା ମୁଇଁ ତମକେ କାଣା କରିଦଉଛେଁ, ଇ କୋଶ୍ଚିନ୍‌ର ତମକେ ନୋଟ୍‌ରେ ଏଖା କହିଦେବି କେନ୍ତା ଲେଖବାରଟା ଅଛି ହେଲା। ଏବେ ଚାଲ ନୋଟ୍ ଦେଖିଦେସି, ତାପରେ ନୋଟ୍‌ରେ ଏଖା କହିଦେବି। ଇନ କାଣା ଅଲଗା ଅଲଗା ଖାତାରେ କରିଛୁଁ ତ ଅଧା ଅଧା ହେଇଯାଇଛେ, ତ ଦେଖି ନି ହେବା। ତ ଚାଲ ଏବେ ତମେ ନୋଟ୍‌କେ ଦେଖ, ଚାଲ। ହେଲା, ଇ କୋଶ୍ଚିନ୍‌ର ମୁଇଁ କହିଦେବି ଆନ୍ସର୍ କେନ୍ଟା ଲେଖବ ଯେ। ଲଙ୍ଗ୍ କୋଶ୍ଚିନ୍ ବି ପଡ଼ବା ଇ ଟାଇପ୍‌ର। ସୋ ନ୍ୟୁଟନ୍ ରିଙ୍ଗସ୍ ଚିତ୍ର କରବ, କାହାକେ କାଣା ନେଇଛେ ଲେଖବ, ବୁଝିପାରଲ? ଚିତ୍ର ଦେଖିଦେବି କେଁ ଭଲସେ, ଦେଖ ତ, ଦେଖଲ, ଦିଶଲା ତ? ଦେନ୍ କାହାକେ କାଣା ନେଇଛେ ଲେଖିଦେବ, ଲେଖଲ। ଥିଓରି ଲେଖିଦେବ ନା, a phenomenon in which an interference pattern is obtained by the reflection of light, only reflection ହେବା, between two surface, a spherical surface and an adjacent touching flat surface, ଯେନ୍ଟା କି glass, is known as a Newton rings. Newton was the first to analyze it and explain that the bright rings are formed due to the constructive interference between the light rays reflected from the both surface, and dark rings are formed due to destructive interference. ଯଦି constructive interference ହେଲା, ଦେନ୍ ବ୍ରାଇଟ୍ ରିଙ୍ଗସ୍ ଦେଖବାକେ ମିଲଲା, ଆଉ ଯଦି ଡିଷ୍ଟ୍ରକ୍ଟିଭ୍ ଇଣ୍ଟରଫେରେନ୍ସ ହେଲା, ଦେନ୍ ତମର ଡାର୍କ ରିଙ୍ଗସ୍ ଦେଖବାକେ ମିଲଲା। ବୁଝିପାରଲ? ତାପରେ ପିଲେ ଯେନ୍ ଏକ୍ସପେରିମେଣ୍ଟାଲ ସେଟଅପ୍ ଲେଖିଦେବ ନା, ଯେନ୍ ସୋର୍ସ ଆସୁଛେ, ପାରାଲାଲ ବିମ୍ ହେଲା, ବୁଝିପାରଲ? ତାପରେ କନଭେକ୍ସ ଲେଖିଦେବ, ଯେନ୍ ଚିତ୍ରରେ କରିଥିନୁ ବୋ, ସେଇ ଚିତ୍ର ଯେନ୍ଟା, ଏଇ ଚିତ୍ରରେ ମୁଇଁ ଯେନ୍ଟା ସୋର୍ସ ହେଲା, ପାରାଲାଲ ହେଲା, ତାପରେ ଇଟା ରଖନୁ, ଇଟା 45 ଡିଗ୍ରୀ ରଖନୁ, ଫିର୍ ଇଟା, ଇଟା ସବୁ ଲେଖା ହେଇଛେ। ତ ଲେଖବ ଇଟା, ଦେଖ, ଦିଶୁଛେ? ଦିଶୁଛେ ତ? The light from source S, usually a sodium lamp ବା monochromatic light, is made to form a parallel beam after passing through a convex lens L. Then this parallel beam of light is incident on a glass plate G ନେଇଥିନୁ, ଯେନ୍ଟା which is kept at an angle of 45 degree to the beam. After a reflection from a glass plate, the light is incident normally of the plano convex lens ରେ ପଡୁଥିଲା। ତାପରେ ଯେତେବେଲେ କାଣା ହଉଥିଲା, ରେ ଆସୁଥିଲା, 45 ଡିଗ୍ରୀରେ ଗୁଟେ ରଖିଥିନୁ, ଫିର୍ ରିଫ୍ଲେକ୍ସନ୍ ହଉଥିଲା, ତାପରେ କାଣା ତ ପ୍ଲାନୋ କନଭେକ୍ସ ଲେନ୍ସ P ରେ ପଡୁଥିଲା, ଫିର୍ ତାପରେ ରିଟର୍ନ ବ୍ୟାକ୍ କରୁଥିଲା। ତ ଯେନ୍ ପ୍ୟାଟର୍ନ ଦେଖାଥିଲା, ତାପରେ ସେ ପ୍ୟାଟର୍ନକେ ଆମେ ମାଇକ୍ରୋସ୍କୋପ୍ M ରେ ଲେଖୁଥିନୁ, ଏତ୍କି ଏତ। ତ ଇଟା ଖାଲି। ଦେନ୍ ତମର Newton rings in reflected light। ତାପରେ ଇ ଡ୍ରଇଂ କରବ, ବୁଝିପାରଲ କି ନି? କାଣା ଇ ଡ୍ରଇଂ କରବ। ତାପରେ let R be the radius of a curvature of plane convex, ଇଟା ସବୁ ଲିଖିଦେବ, ବୁଝିପାରଲ? ଇଟା ତମର କାଣା କଣ୍ଡିସନ୍ ଫର୍ ବ୍ରାଇଟ୍ ଫ୍ରିଞ୍ଜ କାଜି, ବୁଝିପାରଲ? ଦେନ୍ ଇ ଚିତ୍ର କରବ। ଦେନ୍ କାଣା କରବ? ଇଟା ଲେଖବ, 2T is equal to equation 1 ଲେଖବ। ତାପରେ ଇକ୍ୱେସନ୍ 2 ରେ ବାହାର କରିଥିଲ T, ଦେନ୍ ଇଟା ସବୁ ଲେଖବ, ବୁଝିପାରଲ? ଦେଖ, ତାପରେ ଇଟା ଲେଖବ। ନେକ୍ସଟ, ତାପରେ ଇଟା ଲେଖଲ, ଇଟା ଲେଖବ, ଇଟା ଦିଶଲା ତ? ହଁ, ତାପରେ ଇଟା, ତାପରେ ଇମ୍ପୋର୍ଟାଣ୍ଟର ଲେଖ, ଦିଶଲା? ଦେନ୍ ପିଲେ ସେଣ୍ଟ୍ରାଲ ରିଙ୍ଗରେ କାଣା ହେବା? ଡାର୍କ ହେବା, ଦେଖିଦେଲ। ଏବେ ଇଟା ନୋଟ୍ରେ ଅଛେ, ଟିକେ ଦେଖିଦିଅ। ମେଜରମେଣ୍ଟ ଅଫ୍ ୱେଭଲେନ୍ଥ, ଯଦି nth dark କାଜି 2n lambda r ନେନୁ, m କାଜି କାଣା ନେନୁ? n ଜାଗାରେ m ଲେଖମୁ, ତାର ଦୁଇଟାକେ ମାଇନସ୍ କରିଦେମୁ, ସ୍କୋୟାର କରି କରି ମାଇନସ୍ କରିଦେମୁ। ତ ସ୍କୋୟାର କଲେ କାଣା ହେବା? 2 2 4 ହେଇଯିବା, ସ୍କୋୟାର ରୁଟ୍ ଉଠିଯିବା, ବୁଝିପାରଲ? ଦେନ୍ ମାଇନସ୍ କରିଦେମୁ, ଏତ୍କି ହେବା। ତ ଇଟା ତମର ୱେଭଲେନ୍ଥ କାଜି ମନେ ରଖ, ଇଟା ହେଲା ଫର୍ମୁଲା, ବୁଝିପାରଲ? ଦେନ୍ ତମର ମେଜରମେଣ୍ଟ ଅଫ୍ ରିଫ୍ରାକ୍ଟିଭ୍ ଇଣ୍ଡେକ୍ସର ଫର୍ମୁଲା ଡାଇରେକ୍ଟ ମନେ ରଖ, ବୁଝିପାରଲ? ତ ଇଟା ୱେଭଲେନ୍ଥର ଫର୍ମୁଲା ମନେ ରଖ ଆରୁ ରିଫ୍ରାକ୍ଟିଭ୍ ଇଣ୍ଡେକ୍ସର ମନେ ରଖ, ବୁଝିପାରଲ? ଇଟା ନୋଟ୍ରେ ଏଖା ମୁଇଁ କହିଦଉଛେ, ହେଲା। ଏତ୍କି ଏଖା ଅଛେ। ତାପରେ ଦେଖ ପିଲେ, ଇ କୋଶ୍ଚିନ୍ର କାଜି କାଣା କରବ ନା ଚିତ୍ର କରବ। କେନ୍ ଚିତ୍ର? ଇ ଚିତ୍ର କରବ, ବୁଝିପାରଲ କି ନି? ଦେନ୍ ତମର ଇନୁ କାଣା ପିଲେ ନା ତମର ଡାଇରେକ୍ଟ ଜିଓମେଟ୍ରିକାଲି ଲେଖବ, ଜିଓମେଟ୍ରିକାଲି ଲେଖବ ଆଉ t ର ମୂଲ୍ୟ ବାହାର କରବ। ଦେନ୍ ତମର ଡାଇରେକ୍ଟ ପଲେଇ ଯିବ ତମର ଡାର୍କ ଫ୍ରିଞ୍ଜ କାଜି। ତାପରେ ତମର ଡାର୍କ ଫ୍ରିଞ୍ଜର ଫର୍ମୁଲା ଲେଖିଦେବ, ଦେନ୍ ସେନେ ତମର t ର ମୂଲ୍ୟ ପୁଟ୍ କରି କରି ଲେଖବ। ତ ଇ ଟାଇପ୍ର ସବୁ କୋଶ୍ଚିନ୍ କରବ। ତ ଆଶା କରୁଛେ ପିଲେ ଭଲସେ ବୁଝିଥିବ, ନୋଟ୍ ଭଲସେ ଲେଖିଦେବ, ବୁଝିପାରଲ କି ନି? ଆର୍ ପ୍ରାକ୍ଟିସ୍ କରବ, ବୁଝିହେଲା? ତ ଇନେ ମୁଇଁ ତମକେ କହିଦଉଛେ, ଇନୁ ଡାଇରେକ୍ଟ ମୁଇଁ କରିଦଉଛେ ନା ପିଲେ, ହେଲା। ତ ୱେଭଲେନ୍ଥର ଇଟା ତମକେ ଯେନ୍ ରଫଲି କରିଥିଲି, ହେନେ ନି କହିଥିଲି, ତ ଇନେ ଦେଖ, ଇନ ଲେଖିଦିଅ ନା। ତ ଡାଇରେକ୍ଟ ଇଟା ଫର୍ମୁଲା ମନେ ରଖବ ନା, ଲାମ୍ବଡା ଇକ୍ୱାଲ୍ ଟୁ ଏତ୍କି ବୋଲି କରି, ମେଜରମେଣ୍ଟ ଅଫ୍ ରିଫ୍ରାକ୍ଟିଭ୍ ଇଣ୍ଡେକ୍ସ ଏତ୍କି ବୋଲି କରି, ବୁଝିଲା କି ନି? ଆର୍ ତମର ଡାର୍କ ଫ୍ରିଞ୍ଜ, ବ୍ରାଇଟ୍ ଫ୍ରିଞ୍ଜ ଲେଖିଲେ ନ୍ୟୁଟନ୍ ରିଙ୍ଗସ୍ ଆରାମସେ କରିପାରବ। ତ ୱେଭଲେନ୍ଥର ମନେ ରଖ, ଆର୍ ରିଫ୍ରାକ୍ଟିଭ୍ ଇଣ୍ଡେକ୍ସର ମନେ ରଖ।